ଜୁହାର। ମୋର୍ ନାଁ ବିନୋଦିନୀ ନାୟକ, ଜିଲ୍ଲା ବଲାଙ୍ଗୀର, ବ୍ଲକ ପାଟଣାଗଡ଼, ଗ୍ରାମ ପଞ୍ଚାୟତ ଖୁଣ୍ଟସମଲେଇ, ଗାଁ ହଉଛେ ମରାଲ। ଆଜିକା ଆମର୍ ମରାଲ ଅଙ୍ଗନବାଡ଼ି ସେଣ୍ଟରରେ ଅଦ୍ୱିକା ମିଟିଂ ଚାଲିଛେ, ଆଉ ଆମେ ସ୍ତନ୍ୟପାନ ଦିବସ ବି ପାଳନ କରୁଛୁଁ। ଆର୍ ମୁଇଁ ହଉଛେଁ କିଶୋରୀ ଝିଅର ସଖୀ ବିନୋଦିନୀ ନାୟକ। ତ ସ୍ତନ୍ୟପାନ ଦିବସ ଉପରେ ମୁଇଁ ଗୁଟେ କବିତାଟେ କହେମି। ସେ କବିତାର ଶୀର୍ଷକ ହଉଛେ ମାର୍ ଗୁରସ୍। ଡବା ଗୁରସେ କିଛି ନାଇଁ ନ ହୋ, ସବୁ ରହେଲା ମାର୍ ଗୁରସେ। ଡବା ଗୁରସେ କିଛି ନାଇଁ ନ ହୋ, ସବୁ ରହେଲା ମାର୍ ଗୁରସେ। ମାର୍ ଗୁରସ୍ ପିଇ ଛୁଆଟା ସତେ ହୋ ବଡ଼ ଭା ସରସେ ସରସେ। ମାର୍ ଗୁରସ୍ ପିଇ ଛୁଆଟା ସତେ ହୋ ବଡ଼ ଭା ସରସେ ସରସେ। ମାର୍ ପନା ସତେ ଅମୃତ ସମାନ ହୋ, କିଛି ନାଇଁ ହୋଏ କଁଟି। ମାର୍ ପନା ସତେ ଅମୃତ ସମାନ ହୋ, କିଛି ନାଇଁ ହୋଏ କଁଟି। ମାର୍ ପନା ଥି ମିଲସି ତାକତ ହୋ, ନାଇଁ ହନ୍ ବାଙ୍ଗରି ବୁଠି। ମାର୍ ପନା ଥି ମିଲସି ତାକତ ହୋ, ନାଇଁ ହନ୍ ବାଙ୍ଗରି ବୁଠି। ଛୁଆ ଜନମ୍ ହେବାର ଅଧ୍ ଘଡ଼ି ଗଲେ ଝରସି ଅମୃତ ଝରନା। ଛୁଆ ଜନମ୍ ହେବାର ଅଧ୍ ଘଡ଼ି ଗଲେ ଝରସି ଅମୃତ ଝରନା। ଢୋକ ଢୋକ କରି ଛୁଆ ପିଏ ହୋ, ସେଟା ତ କଷପନା। ଢୋକ ଢୋକ କରି ଛୁଆ ପିଏ ହୋ, ସେଟା ତ କଷପନା। ହଲଦିଆ ରଙ୍ଗର ସେ କଷପନା ପିଇ ଛୁଆ ବରକସ୍। ହଲଦିଆ ରଙ୍ଗର ସେ କଷପନା ପିଇ ଛୁଆ ବରକସ୍। ଡବା ଗୁରସ୍ ତମେ ଯେତେ ପିଅ ହୋ, ସେଟା ତ ଛୁଚା ଫସ୍। ଡବା ଗୁରସ୍ ତମେ ଯେତେ ପିଅ ହୋ, ସେଟା ତ ଛୁଚା ଫସ୍, ସେଟା ତ ଛୁଚା ଫସ୍, ସେଟା ତ ଛୁଚା ଫସ୍। ଫେର୍ ଥରେ ସମକୁ ଜୁହାର। ଯଦି ଭୁଲ ହେଇଥିଲେ ବି ମାଫ କରବି। ବିନୋଦିନୀ ନାୟକ, ମରାଲ ସଖୀ।